ହାଇ ଫ୍ରେଣ୍ଡସ୍, ଜୟ ମା ମଙ୍ଗଳା। ହେଟା ଦେଖୁନ୍, ମୁଇଁ ଗୁଟା ପୁଟଲ୍ ଭଜା କର୍ମି। ହେଟା ମୁଇଁ ପୁଟଲ୍‌କେ କାଟୁଥିନି। ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ ଆର୍ ମୋର୍ ଭିଡ଼ିଓକେ ଲାଇକ୍, କମେଣ୍ଟ କରବେ। ହେଟା ଦେଖୁନ୍, ମୁଇଁ ପୁଟଲ୍‌କେ କାଟି ଦଉଥିନି। ହେଟା ମୁଇଁ ଦେଖୁନ୍, ପୁଟଲ୍‌କେ ଦୁହି ଆଡ଼ୁ ଟିକେ ଟିକେ କାଟି ଦଉଥିନି, କୁଞ୍ଚ କୁଞ୍ଚ କରି କରି। ହେଟା ଯେତେବେଲେ ଭାଜବେ କିନି, ତାର୍ ହେ ଯେନ୍ କୁଞ୍ଚ କୁଞ୍ଚ କରି କାଟିଛେଁ, ପୁରା ଜନା ପଡ଼୍ସି। ଆର୍ ପୁଟଲ୍ ବି ପୁରା ଭାଜି ହେଇଯାଏସି, ଭିତରେ ଯାହା ପାଏନ୍ ଥିସି ସବୁ ମରିଯାଏସି। ଆର୍ ପୁଟଲ୍ ଯେନ୍ ପାଏନ୍‌ଚିଆ ନି ଲାଗେନ। ଆର୍ ଦେଖୁନ୍, ମୁଇଁ ସବୁ ପୁଟଲ୍‌କେ ହେନ୍ତା କରି କାଟିଦେନି, ଦେଖୁନ୍, ଟିକେ ଟିକେ ଦୁହି ସାଇଡ଼୍‌ରୁ। ଏଟା ଦେଖୁନ୍, ମୁଇଁ ସବୁ ପୁଟଲ୍‌କେ ହେନ୍ତା କରି କାଟି ଦେଇଛେଁ ଦୁହି ସାଇଡ଼୍‌ରୁ। ଏବେକା ମୁଇଁ ହେଟା ଦେଖୁନ୍, ପୁଟଲ୍‌କେ ଧୁଇଦେମି ସଫା କରି। ଏଟା ଦେଖୁନ୍, ମୁଇଁ ପୁଟଲ୍‌କେ ଧୁଇଦେନି ସଫା କରି। ଏବେକା ହେଥିରେ ନୁନ୍, ହଲ୍‌ଦି, ଲଙ୍କା ଗୁଣ୍ଡ, କର୍ଣ୍ଣଫ୍ଲୋର୍ 2 ଚାମଚ ଦେମି, କର୍ଣ୍ଣଫ୍ଲୋର୍ ପାଉଡର 2 ଚାମଚ ଦେମି, ବେସନ୍ ଚାମଚେ ଦେମି, ଆର୍ ଟିକେ ମିଟ୍ ମସଲା ଟିକେ ଦେଇଦେମି। ଆର୍ ଏଟାକେ ମୁଇଁ ଭଲସେ ପୁରା ମିକ୍ସ କରିଦେମି। ଦେଖୁନ୍, ମିଟ୍ ମସଲା ବି ଟିକେ ଦେଇଦେନି। ଆର୍ ଏବେକା ମୁଇଁ ହେଟା ଦେଖୁନ୍, ଭଲସେ ପୁରା ମିକ୍ସ କରିଦଉଛେଁ। ଟିକେ ମତେ ଶୁଖା ଶୁଖା ବାଗିର୍ ଲାଗଲା ବେଲେ ମୁଇଁ ଟିକେ ବାଗିର୍ ପାଏନ୍ ଦେଇ ଦେଇଥିନି। ଆର୍ ହେନ୍ତା କରି ଦେଖୁନ୍, ହେଟା ସବୁକେ ପୁରା ସାନି ଦେନି। ଏବେକା ଦେଖୁନ୍, ମୋର୍ କଢ଼େଇରେ ତେଲ୍ ଦେଇଦେନି। ହେଟାକେ ତାୱାରେ ବି ଭାଜଲେ ହେସି ଯେ, ମୁଇଁ ହେଟା କଢ଼େଇରେ ଭାଜି ଦଉଛେଁ, ନିହେଲେ ତାୱାରେ ଭାଜଲେ ବହୁତ ବଢ଼ିଆ ହେସି। ଦେଖୁନ୍, ସବୁ ପୁଟଲ୍‌କେ ହେନ୍ତା କରି ଦେଖୁନ୍, ହେଟା ଭାଜି ଦେନି। ଟିକେ ଟିକେ ହେନ୍ତା କରି ପିଠା ପାତିଆରେ ଦାବି ଦାବି ଦେବେ ବେଲେ ସବୁ ତାର୍ ପାଏନ୍ ମାନେ ମରି ଯାଏସି। ଆର୍ ଦେଖୁନ୍, ପିଠା ପାତିଆରେ ମୁଇଁ ଦାବି ଦାବି କରି ପୁରା ମୋର୍ ପୁଟଲ୍ ଭଜା ଦେଖୁନ୍, ହେଟା ରେଡ଼ି ହେଇଗଲା, ପୁରା ଭାଜି ହେଇଗଲା। ଆର୍ ସବୁ ପାଏନ୍ ବି ଭିତରୁ ପୁଟଲ୍‌ର ମରି ଯାଇଥିଲାନ ପିଠା ପାତିଆରେ ଦାବି ଦାବି ଦେଲେ। ହେଟା ମୁଇଁ ଆର୍ ଥରେ ହେଲା ବେଲେ ହେଟା ବି ଭାଜି ଦଉଥିନି। ଦେଖୁନ୍, ହେନ୍ତା କରି କରି ମୋର୍ ପୁଟଲ୍ ଭଜା ଦେଖୁନ୍, ରେଡ଼ି ହେଇଗଲା। ଆପଣମାନେ ବି ହେନ୍ତା କରି ବନାବେ ଦିନେ, ବହୁତ ବଢ଼ିଆ ଲାଗ୍ସି ହେନ୍ତା କରି ବନାଲେ। ଆର୍ ଦେଖୁନ୍, ମୁଇଁ ପୁଟଲ୍ ଭଜା ଭାଜି ସାରିଥିନି ନା, ଏବେକା ମୁଇଁ ଦେଖୁନ୍, ଏଟା ତେଲ୍ ଦେଇଦେନି, ସୁର୍ଷୋ ଦେଇଦେନି। ସୁର୍ଷୋ ଫୁଟିଗଲା ପରେ ଭେଣ୍ଡି ଆର୍ କଙ୍କରୁ ଦେଇଦେନି, ଆର୍ ନୁନ୍ ଟିକେ, ହଲ୍‌ଦି ଟିକେ ଦେଇକରି ଏଟା ଭେଣ୍ଡି କଙ୍କରୁକେ ଭାଜିଦେମି। ଭେଣ୍ଡି ଦେଖିନି ଯେ କମ୍ ନ ଥିଲା ବେଲେ ଖରାପ୍ ହେଇଯିବା ବଇନି, ଆର୍ ହେଥିରେ ଏଟା କଙ୍କରୁ ଗୁଟେ ବି ମିଶେଇ ଦେଇଥିନି ଆର୍ ଭାଜିଦେନି। ହେଟା ଦେଖୁନ୍, ମୋର୍ ଭେଣ୍ଡି ଆର୍ କଙ୍କରୁ ଭଜା ରେଡ଼ି ହେଇଗଲା। ଏବେକା ମୁଇଁ ଦେଖୁନ୍, ହେଟା ମିଲ୍ ମେକର୍ ଭାଜ୍ମି। ଆଜି ମୁଇଁ ମିଲ୍ ମେକର୍‌ରେ କିଛି ନି ଦିଏ, ପୁରା ପ୍ଲେନ୍ ମିଲ୍ ମେକର୍ ଭାଜ୍ମି। ଆର୍ ଦେଖୁନ୍, ସୁର୍ଷୋ ଦେଇଦେନି, ତେଲ୍ ଗରମ୍ ହେଲା ପରେ, ସୁର୍ଷୋ ଫୁଟିଗଲା ପରେ ମିଲ୍ ମେକର୍‌କେ ଦେଇଦେନି। ଆର୍ ପିଆଜ୍‌କେ ମୁଇଁ ହେଟା ଦେଖୁନ୍, ପଛେ ଦେନି। ପିଆଜ୍ ଯଦି ଆଘୁ ଦେବେ ଆର୍ ଟିକେ ପିଆଜ୍‌କେ ଭାଜି ଦେସି ବୋଲବେ ବୋଲେ ସବୁ ପିଆଜ୍ ପୁଡ଼ି ଯାଏସି। ବୋଇଲେ ମୁଇଁ ହେଥିର୍ଲାଗି ପିଆଜ୍‌କେ ପଛେ ଦେଇଦେସି, ମିଲ୍ ମେକର୍ ଦେସି, ତାପରେ ପିଆଜ୍ ଦେସି। ଆଉ ଦେଖୁନ୍, ହେନ୍ତା କରି କରି ଭାଜିଦେନି, ନୁନ୍ ହଲ୍‌ଦି ଟିକେ ଦେନି, ତାପରେ ଭାଜି ହେଇଗଲା ପରେ ଲାଷ୍ଟରେ ଲଙ୍କା ଗୁଣ୍ଡ ଟିକେ ଦେଇଦେନି। ଦେଖୁନ୍, ମୋର୍ ମିଲ୍ ମେକର୍ ଭଜା ବି ରେଡ଼ି ହେଇଗଲା। ମୁଇଁ ଆଜି ହେଥିରେ ଆର୍ କିଛି ବି ନି ଦେଇ, ଖାଲି ପିଆଜ୍, ନୁନ୍, ହଲ୍‌ଦି ଦେଇକରି ଭାଜି ଦେଇଥିନି। ଆଉ ଦେଖୁନ୍, ମୋର୍ ମିଲ୍ ମେକର୍ ଭଜା ବି ରେଡ଼ି ହେଇଗଲା। ଏବେକା ମୁଇଁ ହେଟା ଦେଖୁନ୍, ବରି ଗୁରସ୍ କର୍ମି। ପହିଲା ତ ମୁଇଁ ତେଲ୍ ଦେଇଦେନି, ସୁର୍ଷୋ ଗୁଡ଼ାଦେ ଫୁଟେଇଦେନି, ଶୁଖା ଲଙ୍କାଟେ ଦେଇ ଦେଇଥିନି, ଆର୍ ତେଲ୍‌ରେ ନୁନ୍ ଆର୍ ହଲ୍‌ଦି ଟିକେ ଦେଇଦେନି, ଆର୍ ବରି ଭାଜି କରି ରଖିଥିନି, ଗୁରସ୍ ପକେଇଦେନି, ତାପରେ ବରି ଦେଇଦେନି, ଟିକେ ମିନିଟେ 2 ମିନିଟ୍ ଫୁଟାନି, ମୋର୍ ବରି ଗୁରସ୍ ବି ଦେଖୁନ୍, ରେଡ଼ି ହେଇଗଲା। ତାପରେ ଆଜି ଦେଖୁନ୍, ମୁଇଁ ହେଟା ରାତି ଟାଇମ୍ ହଉଥିଲା, ମୁଇଁ ଆଜି ପଖାଲ୍ ଭାତ୍ ବନେଇ ଦେଇଥିନି। ଆମର୍ ଇଆଡ଼େ ତ ବହୁତଟେ ଖରା କରୁଛେ, ହେଟା ବର୍ଷା ଛାଡ଼ିଗଲା ପରେ ବେଲେ ରୁଟି କି ଶୁଖା ଭାତ୍ ଖାଇବାର୍ ଲାଗି ଇଚ୍ଛା ନି ଲାଗ୍ବାର୍, ବେଲେ ମୁଇଁ ହେଟା ବାସି ପଖାଲ୍ ବନେଇ ଦେଇଥିନି। ବର୍ଷା ହେଲେ ପୁରା ହଉଛେ ବହୁତଟେ, ଆର୍ ଛାଡ଼ିଗଲେ ପୁରା ଛାଡ଼ି ଯାଉଛେ। ଆମର୍ ଇଆଡ଼େ ବହୁତଟେ ଖରା ହଉଛେ, ଆପଣମାନଙ୍କର୍ ଆଡ଼େ କେନ୍ତା ଖରା ହଉଛେ ଯେ କମେଣ୍ଟ କରବେ।